ଜୁହାର, ଜୟ ମା ସମଲେଇ। ତ ମୁଇଁ ଇଟା ବାହାରିଛେଁ ଆମର୍ ବାରି ଆଡ଼କେ ଶାଗ୍ ସବଜି ଟିକେ ତୁଲବାର୍ ଲାଗି। ତ ଚାଲୁନ୍, କାଣା କାଣା ଆମର୍ ବାରିନୁ ବାହାରୁଛେ ଦେଖମା। ତ ଇଟା ମୋର୍ ନଜର୍ ପଡ଼ଲା ଡାଇରେକ୍ଟ ମୁନଗା ଖଡ଼ା ଉପରେ, ଆଉ ମୁଇଁ ନିଜକୁ କଣ୍ଟ୍ରୋଲ କରି ନାଇଁ ପାରଲି, ସାଙ୍ଗେ ସାଙ୍ଗେ ପଲେଇଗଲି ତୁଲବାର୍ ଲାଗି। ଆଉ ଦେଖି ପାରୁଥିବେ କେତେ ମୁନଗା ଖଡ଼ା ତୁଲିଛେଁ, ଆଉ ଇଟା ସବୁ ସମ୍ବଲପୁରକେ ନିଆ ହେବା, ହେଥିର୍ ଲାଗି ତୁଲା ହେଇଛେ, ଦେଖି ପାରୁଥିବେ। ଆଉ ଖାଲି ମୁନଗା ଖଡ଼ା ନାଇଁ, ସେଠି ଶାଗ ଯେନ୍ ଫୁଲ କହେସନ୍ ସେଟା ହିଁ ମୁଇଁ ତୁଲିଛେଁ। ଆଉ ସେନୁ ମୁଇଁ ପଲେଇଗଲି ପୁଟଲ୍ ତୁଲବାର୍ ଲାଗି। ପୁଟଲ୍ ତ ବେଶୀ ନାଇଁ ବାହାରଲା, କମ୍ ବାହାରଲା, ହେଲେ ବି ଚଲବା। ସେନୁ ମୋର୍ ନଜର୍ ପଡ଼ଲା ଆମର୍ ଆମ୍ ଗଛ୍ କେ, ଯେନ୍ତା ଝୁକା ଝୁକା ଫଲିଛେ ଯେ କାଣା ଦେଖବ, ଲୁଭେ ମୁଇଁ ଦୁଇଟା ଆମ୍ ତୁଲି ପକାଲି। ଆଉ ଇ ଆମ୍ଟା ମିଠା ଲାଗ୍ସି, ଟେଷ୍ଟ ବି ଲାଗ୍ସି। ଆଉ ସେନୁ ଦେଖେଇ ଦଉଛେ ଆମର୍ ବାରିରେ କାଏଁ କାଏଁ ଗଛ୍ ପତର୍ ମାନେ ଅଛେ ଯେ ବାକି। ଆଉ ଏଟା ତ ଫୁଲ୍ ଗଛ୍ ମାନେ ଅଛେ, ତାପରେ ପପିତା ଗଛ୍ ବି ଅଛେ, ତାପରେ ଏଟା ଯେନ୍ ମୟା ଗଛ୍ ଅଛେ ସାଇଡ୍‌ରେ, ତାପରେ ଦେଖି ପାରୁଥିବେ ସାଇଡ୍‌ରେ ଅଛେ ଆମର୍ ଲେମ୍ବୁ ଗଛ୍‌ଟା। ଆଉ ଲେମ୍ବୁ ଯେନ୍ତା ଝୁକା ଝୁକା ଫଲିଛେ, ଯେନ୍ ବତରେ ଫଲିଛେ କାଏଁ କହେବ, ଲେମ୍ବୁ ଗଛ୍ ହିଁ ପୁରା ତଲକେ ହେଇଗଲାନ। ଆଉ ଯାହାକେ ବି ଦରକାର ହେବା ଲେମ୍ବୁ, ଆମକୁ କଣ୍ଟାକ୍ଟ କରବ। ଦେଖି ପାରୁଥିବେ କେତେ ଲେମ୍ବୁ ଫଲିଛେ ଯେ, ବହୁତ ଫଲିଛେ ଲେମ୍ବୁ। ଆଉ ଜଣେ ଏନ୍ତା କଣ୍ଟାକ୍ଟ ମାନେ ଅର୍ଡର ଦେଇଥିଲେ 300ଟା ଲେମ୍ବୁ ତୁଲବାର୍ ଲାଗି। ତ ଏଟା ହଉଛନ୍ ମୋର୍ ମା, ସେ ତୁଲିଛନ୍ ଲେମ୍ବୁ, ବେଶୀ ତ ନୁହେଁ ତୁଲନ୍, ଅଧା ତୁଲିଛନ୍। ଆଉ ଗୁଟେ ଜିନିଷ୍ ମୁଇଁ ଦେଖାମି ଆମର୍ ବାରିର ବଢ଼ିଆ ଜିନିଷ୍ଟେ ଗୁଟେ। ଇଏ ହଉଛେ ଏଟା ଆମ୍ ଗଛ୍‌ଟା, ଯେନ୍ଟା କି ଲିଚୁ ଭଳିଆ ଫଲସି, ଆଉ ଏତେ ଟେଷ୍ଟ ଲାଗ୍ସି ଯେ ନାଇଁ କହ, ଘର୍ ସମସ୍ତେ ଖାଇବାର୍ ଲାଗି ଆଏସନ୍ ଗାଁର। ଆଉ ଆମେ ବାରିରେ ତ ବେଶୀ କିଛି ନାଇଁ ଜଗେଇ, ଟିକେ ଟିକେ ଜଗେଇଛୁଁ। ଏଟା ହଉଛେ ମିର୍ଚା ଗଛ୍, ଦେଖି ପାରୁଥିବେ, ଫଲିକିରି ପାଚି ବି ଗଲାନ, ମୋର୍ ମା ତୁଲବାନି। କେତେ ୱେଷ୍ଟେଜ୍ କରୁଛନ୍ ଭାବି ଦେଖ। ତାପରେ ଦେଖୁନ୍, ଏଟା ହଉଛେ ଆମର୍ ପୂର୍ବ ପୁରୁଷ କୁଆଁଟା। ମୋର୍ ବାପାର ଅଜା ବନେଇଥିଲେ, ସେ ବେଲୁନୁ ଅଛେନ, ହେଲେ ବି ଭଲ୍ ଅଛେ କୁଆଁଟା। ଆଉ ଏଟା ଭାଜି ଶାଗ୍, ବେଶୀ ନାଇଁ ଦେଇ, ଟିକେ ଟିକେ ଦିଆ ହେଇଛେ। ଆଉ ମୁଇଁ ପଲେଇ ଆସ୍‌ଲି ତାପରେ କୁନ୍ଦ୍ରୁ ତୁଲବାର୍ ଲାଗି। ଆଉ କୁନ୍ଦ୍ରୁ ବି ବେଶୀ ନାଇଁ ମିଲଲା, ବହୁତ କମ୍ ମିଲଲା। ଚଲବା, ଏଟା ସମ୍ବଲପୁରରେ କାମ୍ ଦେବା। ଆଉ ଦେଖୁନ୍, ମୁଇଁ ଏଟା ଅପା ଅଛନ୍ ଯେ ଝିଅ, ସେ ଏଇଟା ବାଇଗଣ ଗଛ୍ ଟିକେ ଜଗେଇଛନ୍, ବେଶୀ ନାଇଁ ଜଗେଇ, ବହୁତ କମ୍ ଜଗା ହେଇଛେ। ସେଟା ଫଲିକି ପାଚି ବି ଗଲାନ, ନାଇଁ ତୁଲବା। ତାପରେ ମୋର୍ ଭାଇ ପଲେଇଗଲା ଆମର୍ ଡ୍ୟାମ୍‌କେ ଫ୍ରେଶ୍ ଫ୍ରେଶ୍ ମାଛ୍ ଆନବାର୍ ଲାଗି। ଦେଖି ପାରୁଥିବେ, ଫ୍ରେଶ୍ ଫ୍ରେଶ୍ ମାଛ୍ ଅନା ହେଇଛେ, ଏଟା ରନ୍ଧା ହେବା। ତ ମୁଇଁ ଏତ୍କିରେ ମୋର୍ ଭିଡିଓ ଏଣ୍ଡ କରୁଛେଁ। Thank you.